ପୃଥିବୀର ଯଦି ସର୍ବବୃହତ୍ ଗଣତନ୍ତ୍ର ଥି ଯଦି ସିଟିଜନ୍ ମାନେ ନାଗରିକର ଯଦି କୌଣସି ସ୍ଥାନ ନିନ, ନାଗରିକର ଯଦି ମହତ୍ୱ ନିନ ବେଲେ ଆମର୍ ଦେଶ୍ ଯେନ୍ ସର୍ବବୃହତ୍ ଗଣତନ୍ତ୍ର କହିକିରି ନାମିତ ହଉଛେ, ତାର୍ କାଏଁ ଲାଭ୍? ଦର୍ଶକ ବନ୍ଧୁ, ନମସ୍କାର। ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେ ଆପଣମାନଙ୍କର ସାମ୍ନା ଥି କିଛି ନୂଆ ପ୍ରସଙ୍ଗ ନେଇକିରି। ଆପଣଙ୍କର ଲାଗି ସବୁବେଲେ ମୁଇଁ ବିଭିନ୍ନ ପ୍ରସଙ୍ଗ ନେଇକିରି ଆଏସି, ଯେନ୍ଟାକି ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍ ହଉ କି ମୁଖ୍ୟ ଧାରାର ମିଡ଼ିଆ ହଉ କି ଖବର କାଗଜ ଆପଣଙ୍କ ସାମ୍ନା ଥି ଉଚିତ ବିଶ୍ଳେଷଣ ନେଇ ଦିଏ, ସେ ସବୁ ଖବର ନେଇକିରି ମୁଇଁ ଆଏସି। ଆଜ୍ ହେନ୍ତା ଗୁଟେ ପ୍ରସଙ୍ଗ ନେଇକିରି ଆପଣଙ୍କ ସାମ୍ନା ଥି ଆଇଛେ। ଆପଣମାନେ ଟାଇମଲାଇନ୍ ଦେଖିକିରି ଜାନି ପକେଇଥିବେ ଯେ କେନ୍ତା ଆମର ଏଇ ଭାରତ ଇତିହାସର ସବୁନୁ ବଡ଼ ଘୋଟାଲା ୟା ସ୍କାମ୍ କହିପାରନ୍ତ ଆପଣ। ନିଶ୍ଚିତ ଭାବରେ ଆଜ୍ ଆମେ ସେ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଏ ବିଷୟରେ ମୁଇଁ ଆପଣକେ ଆଗରୁ ବି କହିଛେଁ ଆଉ ଆଜ୍ ଫେର୍ ଏଇଟା ମୁଇଁ କହିକା ଯେ ବାଧ୍ୟ ହଉଛେଁ, ଯେନ୍ତା କି ଆପଣମାନେ ଦିନେ ଦୁଇ ଦିନ ଆଗରୁ ଯେନ୍ତା ଦେଖିଥିବେ ଯେ ଯେନ୍ତା ସୁପ୍ରିମ କୋର୍ଟ ଯେନ୍ ଇଲେକ୍ଟ୍ରାଲ ବଣ୍ଡକେ ଅସାମ୍ବିଧାନିକ କହିକିରି ଘୋଷଣା କରିଦେଲେ, ନିଶ୍ଚିତ ଭାବରେ ସେଟା ମାନେ ଗୁଟେ ଐତିହାସିକ ନିର୍ଣ୍ଣୟ ଆଉ ଶୁଣାଣି ହଉଛେ ସୁପ୍ରିମ କୋର୍ଟର, ସର୍ବୋଚ୍ଚ ନ୍ୟାୟାଳୟର। ନିଶ୍ଚିତ ଭାବରେ ଇ ସବୁ ପ୍ରକାର ଯେତେବେଳେ ଆମେ ସୁପ୍ରିମ କୋର୍ଟର ଯେନ୍ ନିର୍ଣ୍ଣୟ ସବୁ ଦେଖୁଛୁଁ, ଶୁଣାଣି ସବୁ ଦେଖୁଛୁଁ, ଆମର୍ ମାନେ ନ୍ୟାୟ ବ୍ୟବସ୍ଥା ଉପରେ ନିଶ୍ଚିତ ଭାବରେ ସାଧାରଣ ଲୋକର, ଦେଶବାସୀର ସମସ୍ତଙ୍କର ଗୁଟେ ମାନେ ବିଶ୍ୱାସ ଆହୁରି ବଢ଼ି ଯାଉଛେ ଆଉ ଦୃଢ଼ୀଭୂତ ହଉଛେ। ନିଶ୍ଚିତ ଭାବରେ ଇଟା ମାନେ ଯେନ୍ତା ଇଲେକ୍ଟ୍ରାଲ ବଣ୍ଡ ବିଷୟରେ ମୁଇଁ ଆପଣକେ ଆଗରୁ ବି ବୁଝେଇଛେଁ, ଆଉ ନିଶ୍ଚିତ ଭାବରେ ବହୁତ ଲୋକ୍ ନି ଜାନି, ଏଖେନ୍ ତକ୍ ବି ବହୁତ ଲୋକ୍ ନି ଜାନି ଯେ ଆକ୍ଚୁଆଲି କାଣା ଇଲେକ୍ଟ୍ରାଲ ବଣ୍ଡଟା। ଆଉ ନିଶ୍ଚିତ ଭାବରେ ଇଟା ଗୁଟେ ମାନେ ଇଲିଗାଲ ଜିନିଷ୍ ଥିଲା। ଦେଖୁନ୍, ଯେନ୍ଟା କି ଇଲିଗାଲ ଜିନିଷ୍ ମାନେ ସେଟାକେ ଗଣତନ୍ତ୍ର ବ୍ୟବସ୍ଥାରେ ଏନ୍ତା ମାନେ ବ୍ୟବସ୍ଥାପିତ କରାଯାଇଥିଲା ଆଉ ଲୋକମାନକେ କୁହାଯାଉଥିଲା ଯେ ଇଟା ଗୁଟେ ଭଲ୍ ଜିନିଷ୍ ଆଏ କହିକିରି, ଯେନ୍ଟା କି ଟ୍ରାନ୍ସପରେନ୍ସି ଆଏବା, ଯେନ୍ ପଲିଟିକାଲ ପାର୍ଟିକେ ଯେନ୍ ଚାନ୍ଦା ମିଲବା ସେଥି ଟ୍ରାନ୍ସପରେନ୍ସି ଆଏବା କହିକିରି କହୁଥିଲେ। କିନ୍ତୁ ପ୍ରକୃତରେ ଯେତେବେଲେ ତାର୍ ତର୍ଜମା କରାଗଲା, ଯେତେବେଲେ ସୁପ୍ରିମ କୋର୍ଟ ତାର୍ ତର୍ଜମା କଲା, ବହୁତ ଦିନୁ ତାର୍ ଶୁଣାଣି ଚାଲୁଥିଲା, ବହୁତ ଲୋକ୍ ମାନେ ତାର୍ ଉପରେ କେସ୍ କରିଥିଲେ। ନିଶ୍ଚିତ ଭାବରେ ଯେତେବେଲେ ସୁପ୍ରିମ କୋର୍ଟ ତାଙ୍କର୍ ରାୟ ଦେଲେ, ନିଶ୍ଚିତ ଭାବରେ ଇଟା ଜଣା ପଡ଼ଲା ଯେ ଇଟା ଇଲିଗାଲ ଜିନିଷ୍ ଆଏ। ଇଥି ମାନେ ବ୍ୟକ୍ତିର ମାନେ ତାଙ୍କର ଯେନ୍ ଜାନବାର ଅଧିକାର ଅଛେ, ଗଣତନ୍ତ୍ରରେ ସାଧାରଣ ଲୋକର ଯେନ୍ ଅଧିକାର ଅଛେ ସବୁ ଜିନିଷ୍ ଜାନବାର, ସେ ତାର୍ ହନନ ହଉଥିଲା। ଯେନ୍ ଆମର୍ ଯାହାକେ ଆମକେ ରାଇଟ୍ ଦିଆଯାଇଛେ, ଯେନ୍ଟା କି ରାଇଟ୍ ଟୁ ଇନଫରମେସନ୍, ସେ ତାର୍ ହନନ ହଉଥିଲା। ତାର୍ନୁ ଯେନ୍ ଇନକମ୍ ଟ୍ୟାକ୍ସର ଯେନ୍ ନିୟମ ଅଛେ, ତାକେ ମାନେ ଉଲ୍ଲଙ୍ଘନ କରାଯାଉଥିଲା। ହେନ୍ତା କହିକିରି ଯେହେତୁ ସରକାରୀ ଦଲର ମାନେ ସଂଖ୍ୟା ଗରିଷ୍ଠତା ଅଛେ ଦୁହି ହାଉସ୍‌ରେ, ଦୁହି ଇଏରେ, ସେଥିର୍ ଲାଗି ସେମାନେ ମନ ଇଚ୍ଛା ନିୟମ କାନୁନ ସବୁ ପାରିତ କରି ଦଉଥିଲେ। ଆଉ ନିଶ୍ଚିତ ଭାବରେ ସାଧାରଣ ଲୋକ୍ ସେନୁ ଇ ସବୁ ଜିନିଷଟା ବୁଝି ନି ପାରେ। ଭାବୁନ୍, ଯେନ୍ତା କି ସରକାର କିଛି ଦିନ ଆଗରୁ ହଉ କି କିଛି ମାସ ଆଗରୁ ଯେନ୍ତା କି ମାନେ ଟିପ୍ପଣୀ ଦେଇଥିଲା ଯେ ମାନେ ସାଧାରଣ ଲୋକର, ସାଧାରଣ ନାଗରିକର ଜାନବାର ଅଧିକାର ନିନ ଯେ ଇଲେକ୍ଟ୍ରାଲ ବଣ୍ଡ ମାଧ୍ୟମରେ କିଏ ପଇସା ଦଉଛେ ଆଉ କାହାକେ ପଇସା ଦଉଛେ କହିକିରି। ନିଶ୍ଚିତ ଭାବରେ ଇଟା ଯେନ୍ତା ମୁଇଁ ପହେଲାନୁ କହେଲି ଯେ ମାନେ ସର୍ବବୃହତ୍ ଗଣତନ୍ତ୍ର ଥି ଯଦି ନାଗରିକର ଅଧିକାର ଇ ପ୍ରକାର ଅଛେ, ହେଲେ ଆମେ କେନ୍ ପ୍ରକାରେ ଆମେ ନିଜକେ ସର୍ବବୃହତ୍ ଗଣତନ୍ତ୍ର କହିକିରି କହେମା? ଯେନ୍ତା ମୁଇଁ ସବୁବେଲେ କହେସିଁ, ଆଜ୍ ବି କହୁଛେଁ, ମାନେ ଗୁଟେ ଗଣତନ୍ତ୍ରରେ ମାନେ ନାଗରିକର କ୍ଷମତା ହଉଛେ ସବୁନୁ ଅଧିକ, ତାର୍ ଉପରେ କେହି ନିନ। କିନ୍ତୁ ଇନେ ନାଗରିକର ହିଁ ମାନେ ଜାନବାର ଅଧିକାରକେ କ୍ଷୁଣ୍ଣ କରାଯାଉଥିଲା, ବିଭିନ୍ନ ନିୟମ କାନୁନ ଲଙ୍ଘନ କରିକିରି ନିଶ୍ଚିତ ଭାବରେ ଯେନ୍ତା କି ଇଲେକ୍ଟ୍ରାଲ ବଣ୍ଡକେ ଅନା ଯାଇଥିଲା, ଯାହାକେ କି ସୁପ୍ରିମ କୋର୍ଟ ପୁରା ଇଲିଗାଲ କହିକିରି ଘୋଷଣା କରଲେ। ଆଉ ତାର୍ ବାଦ ଇଟାକେ ପ୍ରାୟ ମାନେ 2-3 ହପ୍ତା, ମାନେ ମାର୍ଚ୍ଚ ମାସ ଭିତରେ ଇଲେକ୍ସନ ଆଗରୁ ଇଟାକେ କହିଛନ୍ ଯେ ଯିଏ ବି ଚାନ୍ଦା ଦେଇଛେ ଇଲେକ୍ଟ୍ରାଲ ବଣ୍ଡ ମାଧ୍ୟମରେ, ନିଶ୍ଚିତ ଭାବରେ ତାର୍ ଖୁଲାସା କରାଯାଉ। ଆଉ ମାନେ ସେଟାକେ ଇସି ମାନେ ଇଲେକ୍ସନ କମିଶନର ୱେବସାଇଟରେ ସର୍ବସାଧାରଣ ଲାଗି ଛଡ଼ାଯାଉ, ଯେନ୍ଟା କି ସମସ୍ତେ ଦେଖିପାରବେ କହିକିରି ଯେ କିଏ କାହାକେ ଚାନ୍ଦା ଦେଇଛେ। ସବୁନୁ ମଜା କଥା ହଉଛେ ଦର୍ଶକ ବନ୍ଧୁ, ଇଲେକ୍ଟ୍ରାଲ ବଣ୍ଡ ମାଧ୍ୟମରେ ଯେନ୍ ଆମର୍ ସରକାର ଅଛନ୍, ମାନେ ଏନଡିଏ ନେତୃତ୍ୱାଧୀନ ଯେନ୍ ଆମର୍ କେନ୍ଦ୍ର ସରକାର ଅଛେ, ବିଜେପି ଦଲକେ ସବୁନୁ ଅଧିକା ଚାନ୍ଦା ମିଲିଛେ ଦର୍ଶକ ବନ୍ଧୁ। ଯେନ୍ ତାର୍ ବାଦ ବିଭିନ୍ନ ଦଲ ଗୁରାକେ ମିଲିଛେ, କଂଗ୍ରେସକେ ବି ଚାନ୍ଦା ମିଲିଛେ, ସମସ୍ତଙ୍କେ ଚାନ୍ଦା ମିଲିଛେ। ଆପ୍ ନୁ ନେଇକରି ସମସ୍ତେ ବିଜେଡି କେ ବି ଚାନ୍ଦା ମିଲିଛେ। ଦର୍ଶକ ବନ୍ଧୁ, ସମସ୍ତଙ୍କେ ଚାନ୍ଦା ମିଲିଛେ। କିନ୍ତୁ ଇତାର ଭିତରେ ଗୁଟେ ପାର୍ଟି ଅଛେ, ଯିଏ ଦେଶରେ ଏଖେନ୍ ବି ଅଛେ, ଆଉ ସେ ତାଙ୍କର ସିଦ୍ଧାନ୍ତ ଥି ସେମାନେ ଏଖେନ୍ ଯାଏ ଅଛନ୍ ଆଉ ସେଥି ଚଲୁଛନ୍, ସେଟା ହଉଛେ ସିପିଆଇଏମ୍। ସେମାନେ ଇଲେକ୍ଟ୍ରାଲ ବଣ୍ଡ ମାଧ୍ୟମରେ ଗୁଟେ ବି ଚାନ୍ଦା ନି ନେଇ। ଆପଣମାନେ ଜାନୁଥିବେ ଯେ ସେମାନେ ତାଙ୍କର ପଲିସି ହିସାବରେ ହିଁ ତାଙ୍କର ଯେନ୍ଟା ନୀତି ନିର୍ଦ୍ଧାରଣ କରିଛନ୍ ପାର୍ଟିରେ, ସେଇ ହିସାବରେ ଚଲସନ୍। ସେମାନେ ଅନ୍ୟ ପାର୍ଟିନୁ ଗୁଟେ ଭିନ୍ନ ପାର୍ଟି କହିଲେ ଚଲେ, ଆଉ ସେମାନେ ସେଟା ସାବିତ କରିକିରି ଦେଖେଇଛନ୍ ଯେ ଗୁଟେ ବି ଚାନ୍ଦା ମାନେ ସେମାନେ ଇଲେକ୍ଟ୍ରାଲ ବଣ୍ଡ ମାଧ୍ୟମରେ ଲୁକେଇକିରି ଯେନ୍ଟା ସେମାନେ ଗୁଟେ ବି ଚାନ୍ଦା ନି ନେଇ। ଦର୍ଶକ ବନ୍ଧୁ, ଇଲେକ୍ଟ୍ରାଲ ବଣ୍ଡ ମାଧ୍ୟମରେ ମାନେ ଯେତେ ବି ଚାନ୍ଦା ଯାଇଛେ, ପ୍ରାୟ 90% ଚାନ୍ଦା ଯେତେ ଆସିଛେ, ଇଲେକ୍ଟ୍ରାଲ ବଣ୍ଡ ମାଧ୍ୟମରେ ଯେନ୍ ଚାନ୍ଦା ସବୁ କଲେକ୍ସନ୍ କରିଛନ୍ ବିଭିନ୍ନ ଦଲ, ପ୍ରାୟ 90 ନୁ 95% ଚାନ୍ଦା ହଉଛେ ମାନେ ବିଜେପି ଦଲକେ ଯାଇଛେ। ଆପଣ ଭାବୁନ୍, ତାର୍ ବାଦ ଆଉ ବାକିଟା ସମସ୍ତଙ୍କର ନେ ଯାଇଛେ। ଆପଣ ନିଶ୍ଚିତ ଭାବରେ ଜାଣିଥିବେ ଯେ ଇଲେକ୍ଟ୍ରାଲ ବଣ୍ଡଟା କେଭେ ଆସଲା କହିକିରି। ତାର ପୁରୁଣା ଭିଡ଼ିଓ ଆପଣମାନେ ଯାଇକିରି ସର୍ଚ୍ଚ କରିକିରି ମୋର ଦେଖିପାରନ୍ତି, ୟା ୟୁଟ୍ୟୁବରେ ଅନ୍ୟ ଭିଡ଼ିଓ ସବୁ ଦେଖିପାରନ୍ତି ଏ ବାବଦରେ ଯେନ୍ଟା ଅଛେ, ଯେନ୍ମାନେ କି ଭିତରେ ବିଷୟରେ କହୁଥିଲେ ବି। ଯେନ୍ଟା କି 2017-18ରେ ଇଲେକ୍ଟ୍ରାଲ ବଣ୍ଡ ଆଇଥିଲା, ସେଟା ଗୁଟେ ଫାଇନାନ୍ସ ବିଲ୍, ଯେନ୍ଟା କି ମନି ବିଲ୍ ଯାହାକେ କହିପାରନ୍, ସେ ତାର ମାଧ୍ୟମରେ ଅଧ୍ୟାଦେଶ ବଳରେ ଆଇଥିଲା ଆଉ ସେଟାକେ ଦେଶବାସୀଙ୍କ ଉପରେ ଲଦି ଦିଆଗଲା। ସେଟା କେନ୍ତା ନିୟମ ଥିଲା ଭାବୁନ୍ ଯେ ଇଲେକ୍ଟ୍ରାଲ ବଣ୍ଡ ମାଧ୍ୟମରେ ମାନେ ଚାନ୍ଦା ଦେଲେ ନା କିଏ ଚାନ୍ଦା ଦଉଛେ ଆପଣ ଜାନିପାରବେ, ନା କାହାକେ ଚାନ୍ଦା ଦଉଛେ ଆପଣମାନେ ଜାନିପାରବେ। ଖାଲି ଏତ୍କି ଜନା ପଡୁଥିଲା ଯେ କେନ୍ ପାର୍ଟିକେ କେତେ ଚାନ୍ଦା ମିଲଛେ କହିକିରି। ଆପଣ ଭାବୁନ୍, ଇଟା ପୁରା ସମ୍ବିଧାନ ବାହାରେ, ଯେନ୍ଟା କି ଅସମ୍ବିଧାନିକ କହିକିରି ତ ସେଟା ଏଖେନ୍ ଆପଣମାନେ ସମସ୍ତେ ଜାନି ପଉଛନ୍, ଆଉ ସେଟା ପ୍ରୁଫ୍ ବି ହେଇଗଲା। ଆପଣ ଦେଖୁନ୍, ଯେନ୍ ଇ ନିୟମ ଯେତେବେଲେ କରାଗଲା, ଯେତେବେଲେ ପାର୍ଲାମେଣ୍ଟରେ ଅନାଗଲା, ସେତେବେଲେ ନିଶ୍ଚିତ ଭାବରେ ମାନେ ଇଲେକ୍ସନ୍ କମିଶନ ବି ଜିନିଷଟାକେ ବିରୋଧ କରିଥିଲା ଯେ ଯେହେତୁ ମାନେ ଇଟା ଇଲେକ୍ସନ୍ ପ୍ରକ୍ରିୟାରେ ବି ମାନେ ଇଟାକେ ମାନେ ତାର ରୋଲ୍ ରହିଯିବା ଆଉ ମାନେ ସ୍ୱଚ୍ଛନ୍ଦ ଭାବରେ ନିର୍ବାଚନ ହେଇନି ପାରେ କହିକିରି ଇଲେକ୍ସନ୍ କମିଶନ ବି କହିଥିଲେ। ତାର ସାଙ୍ଗେ ସାଙ୍ଗେ ରିଜର୍ଭ ବ୍ୟାଙ୍କ ବି, ଆମର ଦେଶର ଯେନ୍ ରିଜର୍ଭ ବ୍ୟାଙ୍କ ଅଫ୍ ଇଣ୍ଡିଆ, ସେ ବି କହିଥିଲେ, ସେତେବେଲେ ଆପତ୍ତି ଉଠେଇଥିଲେ ଯେ ଇଟା ଠିକ୍ ନୁହେଁ କହିକିରି ନିଶ୍ଚିତ ଭାବରେ। କିନ୍ତୁ ସେଟାକେ ସରକାର ସେତେବେଲେ ଅଗ୍ରାହ୍ୟ କରିଦେଲେ, ତାଙ୍କର କଥା ନି ଶୁନଲେ। ଇ ପ୍ରକାର ମାନେ ସରକାର ଯଦି ରିଜର୍ଭ ବ୍ୟାଙ୍କର କଥା ନି ଶୁନୁଛନ୍, ସରକାର ଯଦି ଇଲେକ୍ସନ୍ କମିଶନର କଥା ନି ଶୁନୁଛନ୍, ହେଲେ ଭାବୁନ୍ ଯେ ଇ ଦେଶରେ କେନ୍ତା ଚାଲୁଛେ। ଯେତେବେଲେ ରିଜର୍ଭ ବ୍ୟାଙ୍କ କହେଲା ଯେ ଇ ବଣ୍ଡଟା ଯେହେତୁ ଆମେ ପଇସା ଛାପୁଛୁଁ, ସେହେତୁ ଇ ବଣ୍ଡଟା ବି ଆମେ ଛାପମୁ କହିକିରି, ସେତେବେଲେ ବିଜେପି ସରକାର ମନା କଲେ, ସେଟାକେ ଦାୟିତ୍ୱ ଦେଇଦେଲେ ଆପଣଙ୍କର ଷ୍ଟେଟ୍ ବ୍ୟାଙ୍କକେ। ଷ୍ଟେଟ୍ ବ୍ୟାଙ୍କ ହିଁ ସେଇଟା ଏଖେନ୍ ଯାଏ ଚଲଉଥିଲା, ଯେନ୍ ମାନେ ବଣ୍ଡ ସେ ଛାପୁଥିଲା, ଆଉ ସେଇ ବଣ୍ଡ ହିଁ ମାନେ ତିନ୍ ଚାର୍ ଥର ବର୍ଷକ ମିଲୁଥିଲା, ଜାନୁଆରୀ, ମାର୍ଚ୍ଚ, ଜୁଲାଇ ଆଉ ମେ ବି ଅକ୍ଟୋବରରେ। କିନ୍ତୁ ଆପଣ ଦେଖୁନ୍, ସେ ବଣ୍ଡ କିଏ ଘିନବା, ମାନେ ଜନା ନି ପଡ଼େ। ଆଉ ସେ ବଣ୍ଡ କାହାକେ, ଅବଶ୍ୟ ସେ ଯେନ୍ ଡାଟାଟା ନିଶ୍ଚିତ ଭାବରେ ବ୍ୟାଙ୍କନେ ଥିବା, କିନ୍ତୁ ସେଟା ସର୍ବଜନୀନ ହେଇ ନି ପାରେ, କାହିଁକି ସେଟାକେ ରାଇଟ୍ ଟୁ ଇନଫରମେସନ୍ ଆକ୍ଟ ନୁ ବାହାର କରିଦେଇଥିଲେ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଇଟା ବିଭିନ୍ନ ସମୟରେ ବହୁତ ଲୋକ ଲାଗିଥିଲେ ଯେ ଇଟା ସମସ୍ତଙ୍କର ସାମ୍ନା ଥି ଆସୁ କହିକିରି ଖୁଲାସା। ଇତାର ଦ୍ୱାରା କ୍ଷତି କାଣା ହଉଥିଲା ଦର୍ଶକ ବନ୍ଧୁ? ଇତାର ଦ୍ୱାରା କ୍ଷତି ଇଟା ହଉଥିଲା ଯେ ଯଦି କୌଣସି ସରକାରକେ କୌଣସି ପୁଞ୍ଜିପତି ହଉ ୟା ଯିଏ ବି ଯଦି ଚାନ୍ଦା ଦେଇଦେବା, ନିଶ୍ଚିତ ଭାବରେ କୋଟି କୋଟି ଟଙ୍କା ଚାନ୍ଦା ଦେଇଦେବା, ଆଉ ପରବର୍ତ୍ତୀ ସମୟରେ ସେ ପୁଞ୍ଜିପତି ତାର ନିଜର ଫାଇଦା ଲାଗି ସରକାରର ପଲିସି ତାର ଲାଗି ହେଇପାରବା, ସେ ଯେନ୍ତା ତାକେ ସୁବିଧା ହେବା, ସେଇ ପ୍ରକାର ପଲିସି ମେକର ସେ ସରକାରକେ ବନଉଥିଲା, ଯେହେତୁ ସେ ବହୁତ ମାତ୍ରାରେ ଚାନ୍ଦା ଦଉଥିଲା। ଇତାର ନିଶ୍ଚିତ ଭାବରେ ମାନେ ରୋଲ ରହୁଥିଲା, ନିଶ୍ଚିତ ଭାବରେ ଇଟା ଇଲିଗାଲ। ଏଖେନ୍ ମୁଇଁ ପଇସା ଦେଇଦେଲି ସରକାରକେ, ଆଉ ଫେର୍ ପରବର୍ତ୍ତୀ ସମୟରେ ଯେତେବେଲେ ସରକାର ଆଏଲା, ସରକାରକେ ମୋର୍ ସୁବିଧା ହିସାବ ଥି ପଲିସି ବନେଇକେ ଯେ କହେଲି, ନିଶ୍ଚିତ ଭାବରେ ଆମେ ଇନେ କରପ୍ସନକେ ଅଟକାମା, ଅଟକାମା କହୁଛୁଁ, ମାନେ ତୃଣମୂଳ ସ୍ତରନୁ ଉପର ସ୍ତର ଯାଏ, କିନ୍ତୁ ଇଟା ଗୁଟେ ପ୍ରକାର ମାନେ ବ୍ରାଇବ୍ ଯେନ୍ଟା କହୁଛନ୍, କରପ୍ସନ୍ ଯେନ୍ଟା ଲାଞ୍ଚ, ଲାଞ୍ଚ ସରକାରକେ ମାନେ ପୂର୍ବରୁ ଦେଇଦେବ, ପରେ କାମ କରବ। ଏଖେନ୍ ତ ଇଟା ସୁପ୍ରିମ କୋର୍ଟର ଯେତେବେଲେ ଅର୍ଡର ଆସିଗଲା, ନିଶ୍ଚିତ ଭାବରେ ମାନେ ଜନା ପଡ଼ବା ଆଜ୍ ନି ହେଲେ କାଏଲ୍ ଯେ ମାନେ କିଏ କେତେ ଚାନ୍ଦା ଦେଇଥିଲା, ସେ ହିସାବରେ କାହାର ଲାଗି କେନ୍ତା ପଲିସି କରାଯାଇଥିଲା। ବହୁତ ମଜା କଥା ଆଉ ଗୁଟେ ଦର୍ଶକ ବନ୍ଧୁ ଶୁନି ପାରବେ, ଯେନ୍ତା ଏନଜିଓ ମାନେ, ବିଭିନ୍ନ ମାନେ ସ୍ୱେଚ୍ଛାସେବୀ ସଂଗଠନ ମାନେ, ଯେନ୍ ମାନେ କି ତଳ ସ୍ତରରେ କାମ କରୁଥିଲେ, ଲୋକମାନଙ୍କର ଲାଗି କାମ କରୁଥିଲେ, ସେମାନେ ବିଦେଶୀ ଚାନ୍ଦା ଯେତେବେଲେ ପାଉଥିଲେ, ବିଭିନ୍ନ ବଦାନ୍ୟ ବ୍ୟକ୍ତି ଯେ ପୃଥିବୀ ସାରା ଅଛନ୍, ସେମାନେ ଦାନ କରୁଥିଲେ ତାଙ୍କର ଅର୍ଗାନାଇଜେସନ୍କେ, ସେ ତାର୍ ଉପରେ ଅଙ୍କୁଶ ଲଗାଗଲା, ସେ ତାର୍କେ ଟାଇଟ୍ କରାଗଲା। ନିଶ୍ଚିତ ଭାବରେ କରାଯିବାର କଥା, ବିଦେଶୀ ପଇସା ଆସ୍ଲା ବେଲେ ଦେଖବାର କଥା। କିନ୍ତୁ ଦେଖୁନ୍, ଯେନ୍ତା ମୁଇଁ କହେଲି, ମଜାର କଥା ଇଟା ଯେ ଯେତେବେଲେ ଇଲେକ୍ଟ୍ରାଲ ବଣ୍ଡ ଆସ୍ଲା, ସେତେବେଲେ ବିଦେଶୀ ପଇସା ବି ଆସିପାରବା, ଆଉ ତାର୍ ଗୁଟେ କିଛି ଅଙ୍କୁଶ ନି ରହେ। ମାନେ ଆପଣ ଜାନି ନି ପାରନ୍ ଯେ କିଏ ପଇସା ଦେଇଥିଲା ଆଉ ମାନେ କେନ୍ ପାର୍ଟିକେ ପଇସା ଦେଇଥିଲା। ଭାବୁନ୍, ଯଦି ବିଦେଶୀ ପଇସା ଯଦି ଆସ୍ଲା ଇନେ, ଯଦି ସେଟା ତ ଯେନ୍ସି ଦେଶ୍ ନୁ ବି ଆସିପାରେ, ଯେନ୍ସି ବିଦେଶୀ କମ୍ପାନୀ ନୁ ବି ଆସିପାରେ। କାଲ୍କେ ଯେନ୍ତା ବି ମାନେ ବିଦେଶୀ କମ୍ପାନୀ ଇଥିର୍ ଲାଗି ପଇସା ଦେବା ଯେ ତାର୍ ଲାଗି ପଲିସି ମେକିଂ କର ଯେ ଇନେ ସେ ଆମର୍ ଭାରତରେ ମାନେ ବିଜନେସ୍ କରବା କହିକି, ନିଶ୍ଚିତ ଭାବରେ ସେ ଚାନ୍ଦା ଦେଇଥିବା ହେଲେ ପରବର୍ତ୍ତୀ ଯେନ୍ ବି ସରକାର ଆଏବା ସେ ପ୍ରକାର କାମ କରବା ଆଉ ସେ ପୁଞ୍ଜିପତି ହଉ କି ପୁଞ୍ଜିପତିର କମ୍ପାନୀକେ ଆମର୍ ଦେଶ୍ ଥି ଅବସ୍ଥାପିତ କରବା ଆଉ ସେ ତାକେ ଲାଭ ପହୁଞ୍ଚାବାର ଲାଗି ନିଶ୍ଚିତ ଭାବରେ କାମ କରବା। ଯଦି ଆମେ ଜାନି ନି ପାରମା ଯେ କେତେ ଚାନ୍ଦା ଦେଇଛେ ଆଉ କେନ୍ତା ଯାଉଛେ, ମାନେ ଆମର୍ ନେ ଯଦି ସ୍ପଷ୍ଟ ଚିତ୍ର ନି ରହେବା। ଦର୍ଶକ ବନ୍ଧୁ, ହେନ୍ତା ଯଦି ବିଗତ ଇତିହାସରେ ଦେଖାଯାଏ ହେଲେ ହେନ୍ତା ହିଁ ଇଂରେଜ ମାନେ ଆମର୍ ଇନେକେ ବିଜନେସ୍ କରିକା ଯାଇଥିଲେ, ଟ୍ରେଡ୍ କରିକା ଯାଇଥିଲେ। ଆଉ ପରବର୍ତ୍ତୀ ସମୟରେ ଦର୍ଶକ ବନ୍ଧୁ, ଏନ୍ତା କିଛି ଲୋକ୍ ଲାଗି, ଲୋଭୀ ଲୋକ୍ ଲାଗି ଆମର୍ ଦେଶଟା ପରାଧୀନ ହେଇଗଲା। ପ୍ରାୟ 200-250 ବରଷ ପରାଧୀନ ହେଇକିରି ରହେଲା। ତାର୍ ବାଦ ଆମେ ସ୍ୱାଧୀନତା ଲାଭ କରିଛୁଁ ଦର୍ଶକ ବନ୍ଧୁ। କିନ୍ତୁ ଇ ପ୍ରକାର ହେସି, ଯଦି ଆପଣମାନେ ଚୁପ୍ ରହିଯିବେ, ହେନ୍ତା ନିଶ୍ଚିତ ଭାବରେ ବିଜନେସ୍ର ଆଳରେ ମାନେ ଲୋକ୍ ମାନେ ବାହାରିଆ ଲୋକ୍ ବି ଆଏବେ, ଦେଶ ଭିତରର ଲୋକ୍ ଛାଡ଼ୁନ୍, ବାହାରିଆ ଲୋକ୍ ବି ଆଏବେ। ଆଉ ପରବର୍ତ୍ତୀ ସମୟରେ ମାନେ ସରକାରକେ ପଇସା ଦେଇ ଦେଇ ଆମର୍ ଉନ୍ନତିକେ ମାନେ ସ୍ଥଗିତ ରଖିକିରି ସେମାନେ ପଇସା କମାବେ। ନେତା, ମନ୍ତ୍ରୀ ଆଉ ସରକାରର କାଁ ଅଛେ ଦର୍ଶକ ବନ୍ଧୁ? ଦେଖିଲେ ତ କେନ୍ ପ୍ରକାର ସରକାର ଯଦି ଇଲିଗାଲ ମାନେ ଭାବରେ ନିୟମ କାନୁନ ବନଉଛେ, ଯେନ୍ଟା କି ପରବର୍ତ୍ତୀ ସମୟରେ ଜନା ପଡୁଛେ, ବେଲେ ଆମେ କାହାକେ ବିଶ୍ୱାସ କର୍ମା ଦର୍ଶକ ବନ୍ଧୁ? ହେଥିର୍ ଲାଗି ମୁଇଁ ସବୁବେଲେ କହେସିଁ ଦର୍ଶକ ବନ୍ଧୁ ଯେ ଆପଣମାନେ ମାନେ ବିଭିନ୍ନ ଜିନିଷ୍ ପଢୁନ୍, ଆପଣ ପାଠ ପଢିଛନ୍, ଯିଏ ନି ପଢି ତାକେ ବୁଝଉନ୍ ଯେ ଜିନିଷଟା କାଣା ଏ କହିକିରି। ଆପଣ ଯେ ଟିଭି ଦେଖୁନ୍, ପେପର ପଢୁନ୍, ୟୁଟ୍ୟୁବ୍ ଦେଖୁନ୍, ବିଭିନ୍ନ ଜାଗାନୁ ସୂଚନା ଆନୁନ୍ ଯେ ଯେନ୍ ଜିନିଷ୍ ବି ସରକାର ଆନୁଛେ, ନିୟମ କାନୁନ ଆନୁଛେ, ଯେ କାଁ ଜିନିଷଟା ସାଧାରଣ ଲୋକ୍ ଉପରେ କାଣା ଫରକ ପଡ଼ବା କହିକିରି। ନିଶ୍ଚିତ ଭାବରେ ଆମେ ଯେତେବେଲେ ଇଟାକେ ଦେଖୁଛୁଁ ଯେ ଗୁଟେ ପଲିସି ଆଇଛେ, ଯେହେତୁ ସଂଖ୍ୟା ଗରିଷ୍ଠତା ଅଛେ, ନିଶ୍ଚିତ ଭାବରେ ସେଟା ମାନେ ସରକାର ତ ଲାଗୁ କରିଦେବା, କିନ୍ତୁ ଏନ୍ତା ବି ଜରୁରୀ ନୁହେଁ ଯେ ସରକାର ଲାଗୁ କରିପାରବେ କହିକିରି। କିନ୍ତୁ ଆମେ ଜାନବାର କଥା ଆମର୍ ଲାଗି କାଁଟା ସେଟା କ୍ଷତି ଦଉଛେ କି କାଣା ଆମର୍ ଯେନ୍ ମୂଳଭୂତ ଢାଞ୍ଚା ଅଛେ ଯେନ୍ଟା କି ସମ୍ବିଧାନର, ତାକେ ହିଁ ମାନେ ଦଳି ଦେଇକିରି କୌଣସି ନିୟମ କାନୁନ ବନୁଛେ କେଁ? ନିଶ୍ଚିତ ଭାବରେ ସେ ସବୁ ଦେଖବାର ଆମର୍ ନାଗରିକ ହିସାବରେ ଆମର୍ ଦାୟିତ୍ୱ ଆଏ। କିନ୍ତୁ ଆମେ ଦେଖୁଛୁଁ କାଏଁ? ଦେଖୁନ୍, ଏତ୍କି ବଡ଼ ଇଲିଗାଲ ଜିନିଷ୍ ଆମର୍ ଦେଶରେ ପଲେଇ ଆଇଥିଲା, ଇଲେକ୍ଟ୍ରାଲ ବଣ୍ଡ। ମାନେ ଏଖେନ୍ ଯାଏ ମାନେ ଚୁକ୍ତି ବାଢୁଛନ୍ ଶାସକ ଦଳର ଲୋକମାନେ, ଯେଟା ମାନେ ଟ୍ରାନ୍ସପରେନ୍ସି ଲାଗି ଆଏ। ଆରେ ଭାଇ, ଯିଏ ଚାନ୍ଦା ଦେବା, କାଁ ଯେ ମାନେ ସବକର୍ ସାମନା ଥି ଚାନ୍ଦା ନି ଦେବା? ମାନେ ଭାବୁନ୍, ଯେନ୍ କୋଟି କୋଟି ଟଙ୍କା ଚାନ୍ଦା ଆଇଛେ ଦର୍ଶକ ବନ୍ଧୁ, ପ୍ରାୟ 90% ଚାନ୍ଦା 1 କୋଟିନୁ ଉପରେ ଆଇଛେ। କେନ୍ ଲୋକ୍ ଅଛେ, କେତେ କମଉଛେ ଯେ 1 କୋଟି ଟଙ୍କା ଉପରେ ଚାନ୍ଦା ଦଉଛେ ବିଭିନ୍ନ ମାନେ ରାଜନୈତିକ ଦଲକେ? ଆପଣ ଭାବୁନ୍, ଯେନ୍ ଦେଶ ଥି 80 କୋଟିନୁ ଉର୍ଦ୍ଧ୍ୱ ଲୋକ୍ ମାନେ ଖାଇ କାଜେ ନି ପାଏବା, ସରକାର ଫୁଡ ସିକ୍ୟୁରିଟି ନାଁରେ ସେମାନକେ ରାସନ ଦଉଛେ ଫ୍ରିରେ। ଦର୍ଶକ ବନ୍ଧୁ, ବହୁତ କମ୍ ଦାମରେ ମେ ବି ରାସନ ସେମାନକେ ଦଉଛେ ପ୍ରତି ମାସରେ, ହେଲେ ଯାଇକିରି ସେମାନେ ଚଲି ପାରୁଛନ୍। ଦର୍ଶକ ବନ୍ଧୁ, ସେ ଦେଶରେ କେନ୍ ପୁଞ୍ଜିପତି ଅଛନ୍ ଯେ ସେମାନେ ସରକାରକେ କୋଟି କୋଟି ଟଙ୍କାର ଚାନ୍ଦା ଦଉଛନ୍? ଏଖେନ୍ ଯେନ୍ ଦରକାର, ମାନେ କାଲ୍ ଯେନ୍ତା ଗୁଟେ ଫେର୍ ଖବର ଆସଲା ଯେ ଯେହେତୁ ସୁପ୍ରିମ କୋର୍ଟ ଏ ଇଲେକ୍ଟ୍ରାଲ ବଣ୍ଡକେ ବ୍ୟାନ୍ କରିଦେଲେ ଆଉ ଯେନ୍ତା କହେଲେ SBI କେ ଯେ ତାର୍ ପୁରା ରିପୋର୍ଟ ଦିଅ, EC ରେ ଛାଡ଼, EC ର ୱେବସାଇଟ୍ରେ, ସେତେବେଲେ ସାଙ୍ଗେ ସାଙ୍ଗ ସରକାର ହଉ କି ଆପଣ IT ବାଲା ହଉ, ସେମାନେ ସାଙ୍ଗେ ସାଙ୍ଗ କଂଗ୍ରେସ ଉପରେ ଛାପା ମାରିକିରି କଂଗ୍ରେସର ଆକାଉଣ୍ଟ ସିଲ୍ କରିଦେଲେ। 2023 ମାର୍ଚ୍ଚ ସୁଦ୍ଧା କଂଗ୍ରେସର ଖାତା ଥି 600 ସମଥିଙ୍ଗ କୋଟି ଟଙ୍କା ଥିଲା ବେଲେ ବିଜେପିର ଖାତାରେ 5000 କୋଟି ଟଙ୍କା ଉପରେ ଅଛେ। ଆପଣ ଭାବୁନ୍, 5000 କୋଟି ଗୁଟେ ପଲିଟିକାଲ ପାର୍ଟି ନେ ଅଛେ। ଭାବୁନ୍, ସେଟା କେନ୍ ପ୍ରକାର ଇଲେକ୍ସନରେ ଖର୍ଚ୍ଚା ହଉଛେ। ଇଲେକ୍ସନରେ ଖର୍ଚ୍ଚା ହଉଛେ, ଏଥିର୍ ଲାଗି କହୁଛେଁ ଦର୍ଶକ ବନ୍ଧୁ। ଆମେ ଯଦି ଉଦାହରଣ ସ୍ୱରୂପ ନେମା ଦର୍ଶକ ବନ୍ଧୁ, ଗୁଟେ MP ନିୟମ ହିସାବରେ ଯେନ୍ଟା EC କହିଛନ୍ ଯେ ମାନେ 1 କୋଟି ଟଙ୍କା ନିଜର ଏରିଆ ଥି ଖର୍ଚ୍ଚା କରିପାରବା ଇଲେକ୍ସନ ସମୟରେ ପ୍ରଚାର ପ୍ରସାର ଲାଗି। କିନ୍ତୁ ଗୁଟେ ଦଲ୍ କେତେ ପଇସା ଖର୍ଚ୍ଚା କରିପାରବା, ସେ ତାର୍ କିଛି ନିୟମ ନିନ ଦର୍ଶକ ବନ୍ଧୁ, ଅନଲିମିଟେଡ୍ ପଇସା ଖର୍ଚ୍ଚା କରିପାରେ। ହେଲେ ଆପଣ ନିଶ୍ଚିତ ଭାବରେ ମାନବେ ଯେ ମାନେ ପଇସାର ଗୁଟେ ରୋଲ୍ ରହିଛେ ଦର୍ଶକ ବନ୍ଧୁ, ଇଲେକ୍ସନ୍ ପ୍ରଚାର ପ୍ରସାରରେ। ନିଶ୍ଚିତ ଭାବରେ ଯେନ୍ ଦେଶ ଗରାଥି ଏନ୍ତା ଗଣତନ୍ତ୍ର ଚାଲିଛେ, ସେମାନେ ଗଣତନ୍ତ୍ରକେ ସୁରକ୍ଷିତ ରଖିକେ ଯେ ଚାନ୍ଦା ପ୍ରକ୍ରିୟାକେ ପୁରା ଟ୍ରାନ୍ସପରେନ୍ସି ରଖସନ୍ ଦର୍ଶକ ବନ୍ଧୁ। ଯେନ୍ ସରକାର ଆପଣକେ ଡିଜିଟାଲ, ଡିଜିଟାଲ, ଡିଜିଟାଲ କହୁଛେ ଦର୍ଶକ ବନ୍ଧୁ, ସବୁ ଜିନିଷଟା ଟ୍ରାନ୍ସପରେନ୍ସି ରହେବା କହୁଛେ, ସବୁ ଜିନିଷଟାର ସ୍ପଷ୍ଟ ରହେବା କହୁଛେ, ସେ ସରକାର ଆଧାର ଲିଙ୍କ କରୁଛେ। ଆପଣ କେତେ ଦରମା ପାଉଛନ୍, କେତେ ପଇସା କମଉଛନ୍, ଆପଣ ଟ୍ୟାକ୍ସ ଡିକ୍ଲେୟାର କରନ୍ତୁ କହୁଛନ୍, ଇନକମ୍ ଡିକ୍ଲେୟାର କର କହୁଛନ୍। ନିଶ୍ଚିତ ଭାବରେ ଆପଣଙ୍କର ଉପରେ ଅଙ୍କୁଶ କଷା ଯାଉଛେ ଯେ ଆପଣ ଯଦି ତାର ଖିଲାପି କରବେ, ଆପଣଙ୍କର ଉପରେ ନିଶ୍ଚିତ ଭାବରେ କେସ୍ ହେବା। ଯେନ୍ତା କି 17-18 କି 18-19ର ଗୁଟେ ଇଏ, ମାନେ ପୁରନା କେସ୍ ନେଇକିରି ଇନକମ୍ ଟ୍ୟାକ୍ସ ଡିପାର୍ଟମେଣ୍ଟ କଂଗ୍ରେସ ଉପରେ ମାନେ ଚଢ଼ଉ କରିକିରି ତାଙ୍କର ଆକାଉଣ୍ଟ ସବୁ ସିଜ୍ କରିଦେଇଛେ। ଦେଖୁନ୍, ଯେନ୍ଟା କି ଇଡିର କାମ ଏ, ମାନେ ମନି ଲଣ୍ଡରିଂ ହେଲା। ମନି ଲଣ୍ଡରିଂ କହିଲେ ତ ଆପଣମାନେ ବୁଝି ନି ପାରନ୍, ଯାଇକରି ବୁଝିକେ ଯେ ଚେଷ୍ଟା କରୁନ୍। ମାନେ ଇଲିଗାଲ ପଇସାକେ କେନ୍ତା ହ୍ୱାଇଟ୍ କରାହେସି, ମେ ବି ସେଟାକେ ମନି ଲଣ୍ଡରିଂ କହେସନ୍। ଆହୁରି ତାର ଅଛେ, କିନ୍ତୁ ଆଜି ସେତାର ଉପରେ ଆମେ ନି ଯାଉଁ। ସେତାର ଉପରେ ଆପଣ ଦେଖୁଥିବେ ଯେ ମାନେ ଇଡି ମାନେ ବହୁତ ଲୋକ ଉପରେ ଯାଇକରି, ବହୁତ ମାନେ ପୁଞ୍ଜିପତିଙ୍କର ଉପରେ ଯାଇକରି, ବିରୋଧୀ ଦଲ ଥି ମେ ବି ଯେନ୍ ମାନେ ସପୋର୍ଟ କରୁଛନ୍, ସେମାନଙ୍କର ଉପରେ ଇଡି ଯାଇକରି ରେଡ୍ ମାରୁଛେ। ନିଶ୍ଚିତ ଭାବରେ ଯେନ୍ତା କି ସୁପ୍ରିମ କୋର୍ଟ କହିଥିଲା, ଯେନ୍ ଆଗରୁ ରିଜର୍ଭ ବ୍ୟାଙ୍କ କହିଥିଲା ଯେ ଇ ଯେନ୍ତା ଇ ପ୍ରକାର ଚାନ୍ଦା ପ୍ରକ୍ରିୟା ଯଦି ଇଲେକ୍ଟୋରାଲ ବଣ୍ଡ ହେବା, ମନି ଲଣ୍ଡରିଂର ଚାନ୍ସ ରହିଛେ। ନିଶ୍ଚିତ ଭାବରେ ଏଖେନ୍ ଇଡି ସ୍ପଷ୍ଟୀକରଣ ଦେବାର କଥା ଯେ ଯେହେତୁ ଏଖେନ୍ ବିଜେପି ବେଶୀ ଚାନ୍ଦା ପାଇଛେ ଦର୍ଶକ ବନ୍ଧୁ, ଏଖେନ୍ ଇଡି କାଁଜେ ମାନେ ଏ ବିଜେପି କାର୍ଯ୍ୟାଳୟ ଗରା ଉପରେ କାଁଜେ ଛାପା ନି ମାରବା, କାଁଜେ ବିଜେପିର ଆକାଉଣ୍ଟ ସିଲ୍ ନି ହେବା ଦର୍ଶକ ବନ୍ଧୁ? ମାନେ ନିୟମ କାନୁନ କାଁ କୌଣସି ପାର୍ଟି ଲାଗି, ସରକାରୀ ପାର୍ଟି ଲାଗି ଅଲଗା ଆଏ, ଗୁଟେ ସାଧାରଣ ଲୋକ ଲାଗି ଅଲଗା ଆଏ। ଆପଣ ଯଦି ଟ୍ୟାକ୍ସ ନି ଦେବେ, ଆପଣ ଯଦି କୌଣସି ପ୍ରକାର ଜିଏସଟି ଫାଇଲ୍ ନି କରବେ, ଆପଣଙ୍କର ଉପରେ ଫାଇନ୍ ଲାଗୁଛେ ଦର୍ଶକ ବନ୍ଧୁ। କିନ୍ତୁ ଇ ସରକାର ଯେନ୍ ଚାନ୍ଦା ନେଇଛେ, ଯେନ୍ ବିଭିନ୍ନ ଦଲ ଚାନ୍ଦା ନେଇଛନ୍, ଯେନ୍ ମୁଇଁ କହୁଛେଁ ସିପିଆଇଏମ୍ ଛାଡ଼ିକିରି ବାକି ମାନେ ଚାନ୍ଦା ନେଇଛନ୍, ସେମାନେ କାଁଜେ କାହାରନୁ କେତେ ଚାନ୍ଦା ନେଇଛନ୍ ସେଟା ଡିକ୍ଲେୟାର ନି କହେବେ ଦର୍ଶକ ବନ୍ଧୁ? ସମସ୍ତେ ନିଶ୍ଚିତ ଭାବରେ ଡିକ୍ଲେୟାର କରବାର କଥା। ଭୋଟ ଯେତେବେଲେ ମାଗି ଆଉଛନ୍ ଦର୍ଶକ ବନ୍ଧୁ, ଆପଣମାନେ ତ କହୁଛନ୍ ଯେ ଆମେ ଆପଣଙ୍କର ସବୁ କହିଦେମୁ। ଆଉ ଗଣତନ୍ତ୍ରରେ ଇଟା ବି ଆଏ ଯେ ମାନେ ସାଧାରଣ ଲୋକ ନାଗରିକ ହଉଛେ ମାନେ ସର୍ବୋପରି ଗଣତନ୍ତ୍ରରେ। କିନ୍ତୁ ସେତେବେଲେ ଆପଣ ଯେ ପାୱାରରେ ପଲେଇ ଆଉଛନ୍, ଆପଣ କହୁଛନ୍ ଯେ ଏ ଗଣତନ୍ତ୍ରରେ ଆପଣଙ୍କର ରୋଲ୍ ନିନ। ଏଇଟା କେନ୍ତା କଥା ଏ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ସମସ୍ତେ ଜବାବ ଦାୟୀ ଆଁ ଦର୍ଶକ ବନ୍ଧୁ। ଆପଣ ଜାନବାର କଥା ଦର୍ଶକ ବନ୍ଧୁ, ଆମର ସାଧାରଣ ସୁନ୍ଦରଗଡ଼ିଆ ଲୋକ ବି ଜାନବାର କଥା। ହେଥିର୍ ଲାଗି ମୁଇଁ ନେଇକରି ଆଏସି ଯେ ଆମର ସାଧାରଣ ଆଞ୍ଚଲିକ ଭାଷାରେ ଆପଣକେ ସରଳ ଭାବରେ ଇ ଜିନିଷ୍ ସବୁ ବୁଝେଇଦେବି ଯେ ଦେଶ୍ ଥି କେନ୍ ପ୍ରକାର ହଉଛେ, କେନ୍ ପ୍ରକାର ପାତର ଅନ୍ତର ହଉଛେ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଯେବେ ବି ମାନେ ପଇସା ମାନେ କୋଟି କୋଟି ଟଙ୍କା ଯଦି ଇଲେକ୍ସନରେ ଖର୍ଚ୍ଚା ହେବା, ହେଥିର୍ ଲାଗି ଆମର ଦେଶ ଉନ୍ନତି ନି କରବାର ଦର୍ଶକ ବନ୍ଧୁ। ଆଜ୍ ବି ବିଭିନ୍ନ ଦଲ, ସେଟା ବିଜେଡି ହଉ କି କଂଗ୍ରେସ ହଉ କି ବିଜେପି ହଉ, କେନ୍ ପ୍ରାର୍ଥୀ ପଇସା ଖର୍ଚ୍ଚା କରି ପାରବା, ଆମେ ତାକେ ଟିକେଟ୍ ଦେମୁ କହିକିରି କହୁଛନ୍। ଯେନ୍ ପାର୍ଟି, ଯିଏ ବି ପାର୍ଟି ଡିଣ୍ଡିମ ପିଟୁଛେ ଯେ ଆମେ ମାନେ, ପାର୍ଟି ଏଖେନ୍ ପଇସା ଦେଇ ନି ପାରେ, ଆଉ ଯେନ୍ ପ୍ରାର୍ଥୀ ନିଜେ ପଇସା ଖର୍ଚ୍ଚା କରବା, ଆମେ ମାନେ, ସରି, ଯେନ୍ କ୍ୟାଣ୍ଡିଡେଟ୍ ନିଜେ ପଇସା ଖର୍ଚ୍ଚା କରିକି ଭାବବା, ସେମାନେ ଆଗେ ଆସୁନ୍ତୁ କହିକିରି କହିଦଉଛନ୍। ଇଟା ହଉଛେ ଯେନ୍ ମାନେ ବୁଲି ବୁଲି କହୁଛନ୍ ଯେ ଆମେ ଗଣତନ୍ତ୍ରକେ ଆଗେ ବଢ଼ାମୁ, ଗଣତନ୍ତ୍ରକେ ଆଗେ ବଢ଼ାମୁ। ଆରେ ଭାଇ, ତୁମେ ଯଦି ଗଣତନ୍ତ୍ରର ପ୍ରହରୀ ଆଅ, ହେଲେ ତୁମେ ଗରିବ ଲୋକକେ ଟିକେଟ୍ ଦେଇକିରି ଦେଖାଅ, ଆଉ ଗୁଟେ ସାଧାରଣ ଲୋକକେ ଟିକେଟ୍ ଦେଇକିରି ଦେଖାଅ ଯେ ଭଲ୍ ଲୋକ୍ ଅଛେ। ଆପଣ ତ ପଇସା ବାଲାକେ ଟିକେଟ୍ ଦେବେ, ଯେନ୍ସି ବି ପଲିଟିକାଲ ପାର୍ଟି ହଉ, ଆଉ ପଇସା ବାଲା ଯଦି ଟିକେଟ୍ ନେବା, କୋଟି ଟଙ୍କା ସାରିକିରି ଯଦି ଇଲେକ୍ସନ୍ ଜିତବା, ହେଲେ ନିଶ୍ଚିତ ଭାବରେ ଆଗାମୀ ଦିନରେ ତାର୍ ଯେନ୍ ପଇସା ସର୍ ଥିବା ଦର୍ଶକ ବନ୍ଧୁ, ସେ ପଇସା ରିକଭରି ଲାଗ୍ବା, ଆଉ ସାଧାରଣ ଲୋକର କଥା କେତେବେଲେ ବୁଝବା? ହେଥିର୍ ଲାଗି ମୁଇଁ ସବୁବେଲେ କହେସି, ବିଭିନ୍ନ ପଲିଟିକାଲ ପାର୍ଟି ସମସ୍ତେ ପ୍ରାୟ ଏକା ଦର୍ଶକ ବନ୍ଧୁ। ଯଦି ସତ୍ ସାହସ ଅଛେ, ଦେଶ ଥି ଏନ୍ତା ବି ପରିସ୍ଥିତି ହେଲାନ, ସବୁ ପଲିଟିକାଲ ପାର୍ଟି ସୁଧରି ଯିବାର କଥା। ଯିଏ ବି ଭାରତର ନାଗରିକକେ ଯେନ୍ ଗଣତନ୍ତ୍ର ଥି ଯଦି ଉଚ୍ଚ ସ୍ଥାନ ନି ଦେବା, ସେ ପାର୍ଟିକେ ଆପଣମାନେ ଦର୍ଶକ ବନ୍ଧୁ, ନାଗରିକମାନେ ଭୋଟ ନି ଦେବାର କଥା ଦର୍ଶକ ବନ୍ଧୁ। ଆପଣ ଖାଲି ସାମାନ୍ୟ ମାନେ କଥା ଗୁରାକେ ଖାଲି ଶୁନିକିରି ଧର୍ମର ନାଁରେ, କିଏ କାହାର ନାଁରେ ଆମେ ଯଦି ଭୋଟ ଦେଇଦେମା ଦର୍ଶକ ବନ୍ଧୁ, ହେଲେ ନିଶ୍ଚିତ ଭାବରେ ଆଗାମୀ ଦିନରେ ଆମର୍ ଭବିଷ୍ୟତ ଅନ୍ଧାର ହେବା। ଆଗାମୀ ଦିନରେ ଏନ୍ତା ବି ଇଲେକ୍ସନ୍ ହେବା ଦର୍ଶକ ବନ୍ଧୁ, ମୁଇଁ କହିଦଉଛେଁ ଆପଣମାନେ, ଯେନ୍ତା କି ପୁରୁଣା ଦିନ ଥି ବି ହେଇଛେ। ଆପଣମାନେ କେନ୍ତା ପୁଞ୍ଜିପତି ମାନକର୍ କବ୍ଜାରେ ଆଏସନ୍ ଶୁନିକରି ରଖୁନ୍। ଏଖେନ୍ ଯେନ୍ତା ଆମର୍ ଇଟା ମାଇନ୍ସ ଏରିଆ, ଯେନ୍ତା ଆପଣମାନେ କାହାର କାହାରନୁ DO holder ମାନକର୍ନୁ ଆପଣ ଟ୍ରକ୍ରେ ମାଲ୍ ବହୁଛନ୍ ଦର୍ଶକ ବନ୍ଧୁ, ବେଲେ ଯେତେବେଲେ ଆପଣଙ୍କର ଟ୍ରକ୍ ଅଛେ, ନିଶ୍ଚିତ ଭାବରେ ଆପଣ ଟ୍ରକ୍ ଚଲେଇକେ ଚାହେଁବେ। ଏଖେନ୍ ଇଲେକ୍ସନ୍ ପଲେଇ ଆସ୍ଲାନ, ଆପଣ ଯଦି କୌଣସି ପାର୍ଟିକେ ଯଦି ଡାଇରେକ୍ଟ ବାହାରିକରି ସପୋର୍ଟ କରିଯିବେ, ଆର ଦିନ ଯାହାର ମାଲ୍ ବହୁଥିବେ, ଇଲେକ୍ସନ୍ ଲେଖିକରି ରଖୁନ୍, ସେ କହେବା ଯେ ତୁଇ ସେତୁ ଯଦି ଇଲେକ୍ସନ୍ ପ୍ରଚାର କରବୁ ହେଲେ ତୋର୍ ମାନେ ଆମେ ତୋର୍ ଗାଡ଼ିକେ ଲୋଡ୍ ନି ଦଉ। ନିଶ୍ଚିତ ଭାବରେ ଆଜି ଡେଟ୍ ଥି ଟ୍ରଲର ଗାଡ଼ି ଯେନ୍ତା ଲାଖେ ଉପରେ ଯାହାର ଇନଷ୍ଟଲମେଣ୍ଟ ଅଛେ, ସେ ଯଦି ଗାଡ଼ି ନି ଚାଲବା ହେଲେ ବୁଡ଼ି ଯିବା। ହେଥିର୍ ଲାଗି ସେ ଟ୍ରାନ୍ସପୋର୍ଟରର କଥା ଥି ହଁ କହିକିରି ଇଲେକ୍ସନ୍ ପ୍ରଚାର ନି କରେ ଦର୍ଶକ ବନ୍ଧୁ। ଇ ପ୍ରକାର ପୁଞ୍ଜିପତି ମାନେ ଇଲେକ୍ସନ୍କେ ବାୟସ୍ଡ କରସନ୍। ତାର୍ ବାଦ ଯେନ୍ଟା ହଉଛେ ନିର୍ବାଚନୀ ପ୍ରକ୍ରିୟା ହଉ କି ଗଣତନ୍ତ୍ର ପ୍ରକ୍ରିୟାକେ ଇ ପ୍ରକାର ପ୍ରଭାବିତ କରସନ୍। ଆଉ ଗୁଟେ ଏକ୍ଜାମ୍ପଲ୍ ଦେଇ ଦଉଛେଁ। ନିକଟ ଭବିଷ୍ୟତ ଥି ଯେନ୍ତା କି ଆପଣ, ସରି, ନିକଟ ଅତୀତ ଥି ଯେନ୍ତା ଆପଣ ଦେଖିଥିବେ ଯେ ଆମର୍ ମାଇନ୍ସ ଏରିଆ ଥି ବହୁତ ଷ୍ଟ୍ରାଇକ୍ ଚାଲୁଥିଲା ଦର୍ଶକ ବନ୍ଧୁ। କାହାରି ନାଁ ନି କହେଁ, କେନ୍ସି ଗାଁର ନାଁ ନି କହେଁ, କିନ୍ତୁ ସେ ସମୟରେ ଯେତେବେଲେ ଷ୍ଟ୍ରାଇକ୍ଟା ଧୀରେ ଧୀରେ ବନ୍ଦ ହେଇଗଲା, କାଁ ଯେ ବନ୍ଦ ହେଇଗଲା ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଯେତେବେଲେ ଷ୍ଟ୍ରାଇକ୍ କଲେ, ବିଶେଷ ଗୁଟେ ନିର୍ଦ୍ଦିଷ୍ଟ ଗାଁର ମାନେ 50ନୁ 100 ଗାଡ଼ି ଥିଲା ଦର୍ଶକ ବନ୍ଧୁ, ଆଉ ସେ ଗାଁର ଲୋକମାନେ ସେ ଆପଣଙ୍କର ଷ୍ଟ୍ରାଇକ୍ରେ ବେଶୀ ଭାଗ ନଉଥିଲେ। ନିଶ୍ଚିତ ଭାବରେ ସେମାନେ ଯେନ୍ ଲୋଡ୍ କରୁଥିଲେ ଦର୍ଶକ ବନ୍ଧୁ, କୋଇଲା ଆଉ ତାଙ୍କର ଗାଡ଼ି ଚଲଉଥିଲେ, ସେ ପୁଞ୍ଜିପତି କହିଲେ ଯେ ତମେ ଯଦି ଷ୍ଟ୍ରାଇକ୍ ଚାଲୁ ରଖବ ହେଲେ ଆଗାମୀ ଦିନ ଥି ତମର ଗାଡ଼ି ଲୋଡ୍ ନି ହୁଏ ଦର୍ଶକ ବନ୍ଧୁ। ସେଇ ପୁଞ୍ଜିପତି ମାନଙ୍କର କଥାରେ ମାନେ ଡରିକିରି ସେ ଟ୍ରକ୍ ବାଲା ମାନେ ସେ ଗାଁର ଲାଷ୍ଟକେ ସେ ଷ୍ଟ୍ରାଇକ୍କେ ଭଙ୍ଗ କଲେ। ଆଉ ସେ ଷ୍ଟ୍ରାଇକ୍ ଯେନ୍ ଚାଲୁଥିଲା ମାଇନ୍ସରେ, ଆପଣ ଦେଖିଥିବେ ଟେଣ୍ଟଟା ବହୁତ ଦିନ ଲାଗିଥିଲା, କିନ୍ତୁ ଲୋକ୍ ଲାଷ୍ଟକେ ସେନେ ନି ଆଇଲେ, ଲାଷ୍ଟକେ ଟେଣ୍ଟ ଫେଣ୍ଟ ବି ସେଟା ଉଠେଇକିରି ରଖି ଦିଆଗଲା। ସେ ଷ୍ଟ୍ରାଇକ୍ କାଣା ହେଲା ଯେ ଭଗବାନ ଜାନେ। ଇ ପ୍ରକାର ପୁଞ୍ଜିପତି ମାନେ ଆପଣ ଷ୍ଟ୍ରାଇକ୍ କରୁନ୍, ସେଟାକେ ଭାଙ୍ଗି କାଜେ ଆଗେ ହେବେ। ଆପଣ ନିର୍ବାଚନ ଥି ଭୋଟ ଦେଇକେ ଯିବେ, ସେ ତାର ଉପରେ ମନୋପୋଲି କରବେ। ଇଟା ହଉଛେ ପୁଞ୍ଜିପତି ମାନଙ୍କର କାମ ଏ। ଆଗାମୀ ଦିନ ଥି ଦର୍ଶକ ବନ୍ଧୁ, ଆପଣ କାଣା ଚାହୁଁଛନ୍? ଇଲେକ୍ସନ୍ ଯେନ୍ତା ମାନେ ସ୍ୱାଧୀନ ହିସାବରେ ହଉ, ଭଲ୍ ଲୋକ୍ ସାମ୍ନା ଥି ଆସୁ, କି ଇ ପ୍ରକାର ସରକାର ଆସୁ ଯେ ଆଉ ଗୁଟେ ଇଲେକ୍ଟୋରାଲ ବଣ୍ଡ ନେଇକରି ଆସୁ, ଆପଣକେ କିଛି ନି ଜାନୁ, ବିଦେଶୀ ପଇସା ଆନୁ, ପୁଞ୍ଜିପତିଙ୍କର ଆନୁ ପଇସା ନେଇକରି ଇଲେକ୍ସନ୍ ଲଢୁ, ଆପଣକେ ଦେଇ ଦଉ, ଆଉ ଦେଶକେ ପରାଧୀନ ହେବାରେ ଫେର୍ ସହଯୋଗ କରବା, ହେନ୍ତା ପାର୍ଟିକେ ଆପଣମାନେ ଭୋଟ ଦେବେ କାଁ? ଏନ୍ତା ଲୋକକେ ଭୋଟ ଦେବେ କାଁ? ଆଉ ଇ ପ୍ରକାର ପୁଞ୍ଜିବାଦକେ ଆପଣମାନେ ଆଗେ ବଢ଼ାବାର୍ ଥି ଆପଣଙ୍କର ରୋଲ ରଖବେ କାଁ ଦର୍ଶକ ବନ୍ଧୁ? ସବୁ କଥା ରହେଲା ଆପଣଙ୍କର ଉପରେ ଦର୍ଶକ ବନ୍ଧୁ। ଆମର ଯେନ୍ ପଲିଟିକାଲ ପାର୍ଟି ମାନଙ୍କର ଉପରେ ଭି ତାଙ୍କର ଦାୟିତ୍ୱ ରହେଲା ଦର୍ଶକ ବନ୍ଧୁ। ଆଗାମୀ ଦିନ ଥି ସେମାନେ ଦେଶର ଭବିଷ୍ୟତ କାଣା ଚାହୁଁଛନ୍ ଯେ ଇ ପ୍ରକାର ପୁଞ୍ଜିବାଦ, ଇ ପ୍ରକାର ପୁଞ୍ଜିପତି ମାନଙ୍କର ହାତେ ଛାଡ଼ି ଦେଇକେ ଯେ ଚାହୁଁଛନ୍, ୟା ସାଧାରଣ ଲୋକର ଉନ୍ନତି ଲାଗି ଚାହୁଁଛନ୍? ଇଟା ସମସ୍ତଙ୍କର ଲାଗି ପ୍ରଶ୍ନ, ଆମର ସାଧାରଣ ନାଗରିକ ଲାଗି ଆଉ ବିଭିନ୍ନ ଦଲ ଲାଗି ବି ଆଏ, ଯେନ୍ ରାଜନୈତିକ ଦଲ ଆଉ ବିଭିନ୍ନ ରାଜନୈତିକ ନେତା ଆଉ ସମସ୍ତଙ୍କର ଲାଗି ପ୍ରଶ୍ନ ଆଏ। ଇ ପ୍ରଶ୍ନର ଉତ୍ତର ଯଦି ଆପଣ ଭାବବେ ହେଲେ ଆଁଖ ବନ୍ଦ କରିକିରି ଚିନ୍ତା କରୁନ୍। ଯଦି ଉତ୍ତର ଆପଣଙ୍କର ନେ ଆସୁଛେ, କମେଣ୍ଟ ମାଧ୍ୟମରେ ଜଣାଉନ୍ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, କିନ୍ତୁ ଇ ଯେନ୍ ସୁପ୍ରିମ କୋର୍ଟ ଯେନ୍ ଇଲେକ୍ଟୋରାଲ ବଣ୍ଡକେ ବନ୍ଦ କରିଛନ୍, ଇଟା ନିଶ୍ଚିତ ଭାବରେ ଇଟା ସ୍ୱାଗତ ଯୋଗ୍ୟ। ଏଜ୍ ଏ ମାନେ ସିଟିଜେନ୍ ଅଫ୍ ଇଣ୍ଡିଆ, ଏଜ୍ ଏ ମାନେ ଗୁଟେ ବିଗେଷ୍ଟ ଗଣତନ୍ତ୍ରର ମୁଇଁ ଯେହେତୁ ସିଟିଜେନ୍ ଆଏ, ସେଥିର୍ଲାଗି ମୁଇଁ ଆଉ ଥରେ ସୁପ୍ରିମ କୋର୍ଟକେ ବହୁତ ବହୁତ ଧନ୍ୟବାଦ ଜଣାଉଛେ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଆଗାମୀ ଦିନ ଫେର୍ କଥା ହେମା। ଆଉ ଯଦି ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ଆପଣମାନେ ଏଟାକେ ଫେସବୁକ୍ରେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କକେ ବି ଫେସବୁକ୍ରେ ସେୟାର କରୁନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।